ଏ, କାଁ ହେଲା ଦାଦା? ଇଛିନା ଜାଗାରେ ବଇଛ ଯେ ମନ ଦୁଃଖ କରିକିରି? ଆରେ ଭାଇ, କାଲି ବୋଲୁଛ ତୁମର ବୋହୁ ସାଙ୍ଗେ ବହୁତ ଗୁଏଲ ଝଗଡ଼ ହେଇଗଲା, ବାର ବୋଲେ। ଏ ଦାଦା, ଶୁନ ତ, ଘରଟେ କରିଥିଲେ ଏନ୍ତା ଝଗଡ଼ା ଝାଟି ହେସି ଦାଦା, ହେତାକେ କାଁ ରେ? ଆରେ ତାପରେ ଶୁନ, କାଁ ହେଲା ରେ ଭାଇ, ମୋର ଅଫିସ ଯିବା ଡେରି ହେଇଗଲା। ଅଫିସର ସାଙ୍ଗେ ବି ବୋଲୁଛ, ଏକଦମ ବହୁତ ଝଗଡ଼ା ଝଗଡ଼ି ହେଇଗଲା। ଗଭର୍ନମେଣ୍ଟକେ ପୁରା ଏକଦମ ମୋର ଡିସମିସ୍ ଲାଗି ଲେଖି ଦେଇଛେ। ଆର୍ ଜିଇବାର ଆଉ ଇଚ୍ଛା ନାଇଁ ହେଲା ରେ ଭାଇ ମୋର। ଓହୋ, ପୁରା ବୋଝ ଉପରେ ନଲତା ବିଡ଼ା ବୋଲ ତ। ଜିଇବାର ଇଚ୍ଛା ନାଇଁ ହେଲା। ରେଲକେ ମରବାର ଲାଗି ଗଲି, କେନୁ ରେଲ ରୋକ ହେଲା। ଗଛକେ ଗଲେ ହେଲେ ଗଛ ଭାଙ୍ଗି ଗଲା। ହେତ୍କି ଆଗକେ ଭାବିଦେଲ ନ। ଭାଇ, କହୁଛେଁ, କହୁଛେଁ, ପଏଣ୍ଟକେ ଆଉଛେଁ ରେ ବୁଆ, ତୁଇ ଯାହା ରକମ କଲୁ ନ। ଶେଷକେ ଇଟା ଗୁଟେ କୋଲ୍ଡ ଡ୍ରିଙ୍କ ଘିନଲି, T20 ମିଶେଇ ଦେଇଛେଁ ଇଥି, ପିମି କି ନାଇଁ, ପିମି କି ନାଇଁ ବୋଲୁଛେଁ, ତୁଇ ଆସିକରି ଇଟା କୁଟି ନେଲୁ ରେ ବୁଆ। ବୁଝିଲେ ଆଜ୍ଞା ମାନେ, ମୋର୍ ଦୁଃଖର୍ କାଲ୍ ଆଉ ଇତାର୍ ଫାଟଲା କପାଲ୍।